ହାଏ ଫ୍ରେଣ୍ଡସ୍, ଆପଣମାନେ ଦେଖୁଛନ୍, ଇ ପଛାଡ଼େ ହଉଛେ, ଇଟା ହଉଛେ କାଟ୍ରାମାଲ ଘାଟି। ଆପଣ ଦେଖବେ, ବହୁତ ବହୁତ ଭଲ୍ ଅଛେ, ଆର୍ ଆପଣମାନେ ବି ଯାଇପାରବେ, ବହୁତ ଖୁସି ଲାଗୁଛେ। ଆପଣମାନେ ଇ ଚ୍ୟାନେଲ୍କେ ନୂଆ କରି ଆସିଛନ୍ ବୋଇଲେ ସବସ୍କ୍ରାଇବ୍ କରବେ, ସେୟାର କରବେ ଆର୍ ଲାଇକ୍ଟେ ଗୁଟେ ଦେବେ। ଇଟା ଦେଖୁନ୍, ଇଟା ହଉଛେ ଆମର୍ କାଟ୍ରାମାଲ ପେଞ୍ଜେଇ ବୁଢ଼ା ଘାଟି। ଆପଣ ଦେଖିପାରୁଛନ୍ କେତେ ଅସୁବିଧା ହେଇଛେ, ହେଲେ ବି ଆମର୍ ଦୁଇଟା, ଆମର୍ କନ୍ଧମାଳ ଡିଷ୍ଟ୍ରିକ୍ଟ ଆଉ ବୌଦ୍ଧ ଡିଷ୍ଟ୍ରିକ୍ଟର ଇ ପାସର୍ ପାସର୍ ଲୋକମାନେ ଏପଟୁ ଯିବା ଆସବା କରସନ୍। ଆଉ ଆପଣମାନେ ଦେଖୁନ୍, ଇନେ ଟିକେ ବହୁତ ସାବଧାନତା ହିସାବରେ ଗାଡ଼ିକେ ଚଲାବାକେ ପଡ଼ବା। ବାଇକ୍ ନ ଯାଉଛେ, ଆଉ ଚାର୍ ଚକିଆକେ ଆପଣ ଟିକେ ନେବାର୍ କେବେ ବି ଦୁଃସାହସ ନାଇଁ କରବେ, ଆଉ ନାଇଁ ବି ଯାଏ। ବାଇକ୍ ଟିକେ ବହୁତ କେୟାରଫୁଲି ହେଇକରି ଚଲାବାକେ ପଡ଼ବା। ଆଉ ଆପଣମାନେ ତ ଦେଖୁଛନ୍ ଏଇ ଜଙ୍ଗଲିଆ ରାସ୍ତା, ଆଉ ହେଲେ ବି ବହୁତ କଷ୍ଟ କରି କରି ସାହସ ଦେଖେଇକରି ଆମର୍ ଇଆଡ଼ର୍ ଲୋକମାନେ ଯିବା ଆସବାର୍ କରସନ୍। ଏଇଟା ଦେଖୁନ୍ କେତେ ସୁନ୍ଦର ସୁନ୍ଦର, ଏଟାକେ କହେସନ୍ ଜଙ୍ଗଲି ସାରୁ। ଆଉ ଏଟାକେ ଆମର୍ ପୂର୍ବପୁରୁଷ ଲୋକମାନେ ବି ଖାଉଥିଲେ। ଆଉ ଦେଖ, ପୁରା ରାସ୍ତା କେତେ କଦର୍ଯ୍ୟ ହେଇଛେ। ଏଇ ଜାଗାଟା ଦେଖୁନ୍, ବାଇକ୍ ଆପଣ ପୁରା ଇ ପଟେ କରି ନେବାକେ ପଡ଼ବା, ଆଉ ବହୁତ ସାହସ ଦରକାର, ଆଉ କନଫିଡେନ୍ସ ଦରକାର। ଆଉ ଇ ପତରକେ ଦେଖ, ଇଟାକେ ଆମର୍ ଜଙ୍ଗଲ ସାଇଡ଼ର ଲୋକ ଇତାର ବୁନ୍ତଲେ ଏଡ଼େ ଏଡ଼େ ସାଇଜର ଫଲି ଥିସି, ଆଉ ହେତାକେ କନ୍ଦା କହେସନ୍, ହେତାକେ ଖୁଲିକରି ବି ଖାଏସନ୍ ଆମର୍ ଇ ସାଇଡ଼ର ଲୋକ। ଏଟାକେ ଦେଖୁନ୍। ହଁ, ମୁର୍ଦିପଡ଼ା ଟର୍ନିଂରେ ନବ ଦାଦା। ହଁ, ପୁରା ଥରି ଗଲା। ପୁତୁରା ଦେଖୁ, ଯିମା ବୋଇଲା ଆଜି ସନ୍ଧ୍ୟାରେ ତାକର୍ ଘର ଆଡ଼େ ବୁଲି ବୁଲା।